ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ବଡ଼ମାନକୁ ମୋର୍ ଜୁହାର ଆର୍ ସାନମାନକୁ ମୋର୍ ବହୁତ ସାରା ଭଲ ପାଇବା। ମୁଇଁ ଚିଙ୍କି ଆପଣମାନଙ୍କୁ ସ୍ୱାଗତ କରୁଛେ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ଚିଙ୍କି ଡଟ୍ ଶିବାଂଶୀ ସମ୍ବଲପୁରୀ ବ୍ଲଗ୍‌କେ। ଆଉ ଯେତେ ମୋର୍ ଫ୍ୟାମିଲି ଫ୍ରେଣ୍ଡସ୍ ମାନେ ଅଛନ୍, ସମସ୍ତଙ୍କୁ ଆମର ୟୁଟ୍ୟୁବ୍ ଚ୍ୟାନେଲ୍ରେ ବହୁତ ବହୁତ ୱେଲକମ୍ ଆଉ ବହୁତ ବହୁତ ଧନ୍ୟବାଦ ଏଗୁଡ଼ି ଭଲ ପାଇବା ଦେଉଥିବାର ଲାଗି ଆଉ ଲାଇକ୍ କରୁଛନ୍, ସେଥିର ଲାଗି ବହୁତ ବହୁତ thank you. ତ ଆଜି କିନି ମୁଇଁ ଜଣକର୍ ଖ୍ୱାଇସ୍ ପୁରା କରବାର୍‌କେ ଆସିଛେ। ତ କାଏ ଖ୍ୱାଇସ୍? ତ ଆପଣଙ୍କୁ ବହୁତ ଦିନ ହେଲା କହୁଥିଲି ଯେ ଜଣେ ଅଛନ୍, ଜଣେ କହୁଥିଲେ ଯେ ଜଣେ ନି, ମୁଇଁ କହି ଏକା କିଅନ୍ ଯେ ପିଙ୍କି ଭାଉଜ, ପିଙ୍କି ସମ୍ବଲପୁରୀ ବ୍ଲଗ୍, ସେ ମତେ କହିଥିଲେ ଯେ ମେକଅପ୍ ଭିଡ଼ିଓ ଆନ ଦେଖିବେ ବୋଲିକିରି। ତ ତାକର୍ ଲାଗି ଖାସ୍ କରିକିରି ଆଜି ମେକଅପ୍ ଭିଡ଼ିଓ ନେଇକିରି ଆଇଛେ। ଆଜି ଟାଇମ୍ ପାଇଲି ଇହାଦେ, ତ ମୁଇଁ ଇଟା ମେକଅପ୍ ଭିଡ଼ିଓ ନେଇକିରି ପଲେଇ ଆସିଛେ ଆପଣମାନଙ୍କର ପାଖକେ। ତ ସେ ଭାଉଜଟା କହିଥିଲେ ପାର୍ଟିର ମେକଅପ୍ ଲୁକ୍‌ଟା ଦରକାର ବୋଲିକିରି। ମୁଇଁ ତ ସବୁଦିନ କେନ୍ତା ମେକଅପ୍ କରସି ଯେ ଗୁଟେ ଭିଡ଼ିଓରେ ଆପଣମାନଙ୍କୁ ସେୟାର କରିଥିଲି। ତ ବିହାଘର ବରପରମାନଙ୍କୁ ପାର୍ଟି ମେକଅପ୍ ଲୁକ୍ କେନ୍ତା କରାଯାଏସି, ଆଜି ମୁଇଁ ସେଟା ଆପଣଙ୍କୁ ଦେଖାବାକେ ଚାହୁଁଛେଁ। ତ ଭାଉଜ, ତମର୍ ଡିମାଣ୍ଡ ପୁରା କରି ଆସିଛେ। ତ ମୋର୍ ଭିଡ଼ିଓକେ ଫାଷ୍ଟରୁ ଲାଷ୍ଟ ଯାଏ ଦେଖୁନ୍, ଟୋଟାଲି ସ୍କିପ୍ ନାଇଁ କରବେ। ଆଉ ମୁଇଁ ଦେଖୁନ୍, ଇନ ଶାଢ଼ୀ ଗୁଟେ ପିନ୍ଧିଛେଁ, ମୋର୍ ନନ୍ଦର ବିହା ବେଲକେ ଶାଢ଼ୀ ପିନ୍ଧିଥିଲି। ଆଉ ଇ ଶାଢ଼ୀର ଦାମ୍ ହଉଛେ ମାତ୍ର 1800 ଟଙ୍କା। ଆଉ ଭଲସେ ଦେଖେଇ ଶାଢ଼ୀଟା ଆପଣମାନଙ୍କୁ କେନ୍ତା ଅଛି ଯେ। ଦେଖୁନ୍, ଆପଣମାନେ ଦେଖିଥିବେ ମ୍ୟାରେଜ୍ ଭିଡ଼ିଓରେ ବି। ମାତ୍ର ଇ ଶାଢ଼ୀର ଦାମ୍ ହଉଛେ 1800 ଟଙ୍କା। ଆଉ ଆପଣମାନେ ଯାହା ଯାହାକେ ଦରକାର ମତେ କହେବେ। ଆଉ ଇନଷ୍ଟାଗ୍ରାମ chinki4967ରେ ମେସେଜ୍ କରବେ, ନାଇହେଲେ ମୋର୍ ଫେସବୁକ୍ ଆଇଡି ଡେସ୍କ୍ରିପସନ୍ ଅଛେ ସବୁ, ସେଥିରେ ମତେ ମେସେଜ୍ କରି ପକାବେ, ଆଉ ଆପଣମାନେ ପାଇଯିବେ। ତ ଚାଲୁନ୍, ଆଜିର ମେକଅପ୍ ଭିଡ଼ିଓଟା ଷ୍ଟାର୍ଟ କର୍ମା। ତ ମୁଇଁ କାଁ କାଁ ପ୍ରଡ଼କ୍ଟ ୟୁଜ୍ କରସି ପାର୍ଟି ମେକଅପ୍ ଲୁକ୍‌ରେ, ତ ଦେଖମା ଯେ। ତ ସବୁ ମୁଇଁ ଦେଖୁନ୍ ବକ୍ସ ସବୁ ଭରିକି ରଖିଛେଁ ଏଇଟା। ଦେଖୁନ୍। ଯାହା ଯାହା ୟୁଜ୍ କରସି ସବୁ ଦେଖାମି। ତ ଫାଷ୍ଟ କରିକିରି ଦେଖୁନ୍, ଏଟା ନିଭିଆର ପଣ୍ଡ୍ସ ମଶ୍ଚରାଇଜର୍ କ୍ରିମ୍। ତ ମୁହୁଁକେ ପହେଲା ମୁଇଁ ତ ଗାଧେଇକରି ଆସିକରି ଫେସ୍ ୱାଶ୍ କରିନେବି ପହେଲା। ଆଉ ନିଭିଆର ମଶ୍ଚରାଇଜର୍ କ୍ରିମ୍ ଯେନ୍ଟା କି ମୁଇଁ ଆଘରୁ ଗାଧେଇକରି ଆସ୍ଲା ବେଲେ ଲଗେଇ ଦେଇଥିଲି। ଆଉ ଯେନ୍ମାନେ ଗାଧେଇକରି ଆସିକରି ବି ଲଗେଇ ପାରବେ, ଆଉ ଯେନ୍ମାନେ ମେକଅପ୍ କଲା ଟାଇମ୍‌କେ ବି ଲଗାବେ, ଇଟା ନିଭିଆର ମଶ୍ଚରାଇଜର୍ କ୍ରିମ୍ ଲଗାବେ। ତାପରେ ବାକି ସବୁ ପ୍ରଡ଼କ୍ଟ ମାନେ ସବୁ ୟୁଜ୍ କରବେ। ମୁଇଁ ତ ପହେଲା ପୁରା 5 ମିନିଟ୍ ତକ୍ ପୁରା ରଖବେ ନିଭିଆ ମଶ୍ଚରାଇଜର୍ କ୍ରିମ୍ ଆପଣଙ୍କ ମୁହଁକେ ପୁରା ସଫ୍ଟ କରବାର୍ ଲାଗି। ତ ମୁଇଁ ଦେଖୁନ୍, ଏଟା ନିଭିଆର ମଶ୍ଚରାଇଜର୍ କ୍ରିମ୍ ମୁହେଁ ଆଗରୁ ଲଗେଇ ଦେଇଛେଁ ସେଟା। ଆଉ ତାପରେ ଆଉ କାଣା କାଣା ଲଗଉଛେଁ ଆପଣମାନଙ୍କୁ ଦେଖଉଛେଁ। ପହେଲା ପର୍ସରୁ ସବୁ ମେକଅପ୍ ସାମାନଟା କାଢ଼ି ଦେସି, ଯାହା କିଛି ବି ମେକଅପ୍ ସାମାନ ମୁଇଁ ଲଗାସି, ସବୁ କାଢ଼ି ଦେଇଛେଁ। ଆପଣମାନେ ଯଦି ଫେସ୍ ୱାଶ୍ ୟୁଜ୍ କରୁଛନ୍, ତାପରେ ଆଉ ଗୁଟେ ଗୁଲାପ ଜଲରେ ବି ମୁହଁ ପୋଛି ପାରବେ। ଗୁଲାପ ଜଲ ମୁହଁ ପୋଛି ଦେବେ ଆଉ ମଶ୍ଚରାଇଜର୍ କ୍ରିମ୍‌ଟା ଆଡ଼୍ କରବେ। ଯଦି ବେଶୀ ଚିପଚିପା ଯଦି ହେବା ଆଉ ଆପଣଙ୍କ ଅଏଲି ସ୍କିନ୍ ଅଛି, ତ ମଶ୍ଚରାଇଜର୍ କ୍ରିମ୍‌ଟା ୟୁଜ୍ ନାଇଁ କରବେ, ଗୁଲାବରୀରେ ଖାଲି ଫେସ୍‌ଟା ପୋଛି ପକାବେ। ତ ଇ ଦୁଇଟା ଜିନିଷ୍ ସରି ଯାଇଛେ ଦେଖୁନ୍, ଆଉ ଏଟା ଫିନିଶ୍ ହେଇଯାଇଛେ, ତୁମର କାମ୍ ସରିଲାନ। ତ ମୁଇଁ କିନି ତାପରେ ଇ କାମଟା ସରଲେ କିନି ମୁଇଁ ମେକଅପ୍ ହେବାର ଆଗରୁ ନା ପହେଲା କୁରେଇ ଦେସି, ତାପରେ ବାକି ସବୁ ଯା ସବୁ କରସି। ତ ପହେଲା ଇଟା କୁରେଇ ଦେଇଛେଁ, କୁରେଇ ସାରଲା ପରେ ଆପଣଙ୍କୁ ଦେଖାମି। ଆଉ ଆମର୍ ପାର୍ଟି ଫାର୍ଟିରେ ନା, ଏଇ ପାର୍ଟିର ହେୟାର ଷ୍ଟାଇଲ୍ ନାଇଁ ଦେଖାବା। ଆଉ ପାର୍ଟି ଫାର୍ଟିରେ ବାଲ୍‌କେ ଛାଡ଼ବେ, ଚୁଟିକେ, ନା ତ ଖୁପା କରବେ ବେଲେ ବହୁତ ଭଲ୍ ଦେଖାଯାଏସି। ଆଉ ମ୍ୟାରେଜ୍ କଲା ବେଲେ ମଝି ଚିନ୍ତା କରବେ, ଆଉ ମଝିରେ ସିନ୍ଦୁରଟା ଲଗାଲେ ବହୁତ ଭଲ୍ ଦେଖାଯାଏସି। ବାଲ୍ ଛାଡ଼ବେ ତ ପଫ୍ କରି ପକାବେ, ଆଉ ଯଦି ଖୁପା କରବାର ଅଛେ ତ ମଝି ଚିନ୍ତା କରବେ। ଆଉ ଆପଣଙ୍କର ଯାହା ଜିନିଷ୍ ହେୟାର୍ ଷ୍ଟାଇଲ୍ ଯେତେ ବି ଖୁପାର ଜିନିଷ୍ ଯେତେ ଜାନିଛନ୍ କରବେ। ତ ମୁଇଁ ପହେଲା କୁରି ହେଇ ଦେସି, ଆଉ ସିମ୍ପଲ୍ କୁରି ହଉଛେ ମୁଇଁ। ବହୁତ ଜଟ୍ ହେଇଛେ। ମୁଇଁ ଜଟ୍ ହେଇଥିଲେ ନା, ଦୁହି ବାଲ୍କେ ଦୁଇ ସାଇଡ଼୍ କରିଦେସି, ଆଉ ଏନ୍ତା କରିକିରି ଜଟ୍ଟା ଛଡ଼େଇ ପକାସି ବେଲେ ଚୁଟିଟା ଘିଚି ନାଇଁ ହୁଏ, ଆଉ ବହୁତ ଜଲ୍ଦି ଜଟ୍ ବି ଛାଡ଼ି ଯାଏସି। ତାପରେ ଦେଖୁନ୍, ମୁଇଁ କୁରି ବି ହେଇଥିଲି ନା, ଖୋପା ଟିକେ କରିଦେଇଛେଁ, ପଛେ ଏଇଟା ହେୟାର୍ ଷ୍ଟାଇଲ୍ ଛାଡ଼ିକି ଆପଣଙ୍କୁ ଦେଖାମି। ତ ଏଇଟା ଦେଖୁନ୍, ତାପରେ ମୁଇଁ ନେଇଛେଁ ବ୍ଲୁ ହେଭେନ୍ର ପ୍ରାଇମର୍ଟେ, ଆଉ କେନ୍ତା କରି ମାଖସନ୍ ଯେ ଏଇଟା ଦେଖଉଛେଁ ମୁଇଁ ଆପଣଙ୍କୁ। ଆଉ ପୁଛବାର୍କେ ମୁଇଁ ସବୁବେଳେ ଗୋଟେ କପଡ଼ା ଗୋଟେ ରଖିକିରି ଆଣିବି, କପଡ଼ା ବି ହାତ୍ ମୋର୍ ଝାଲ୍ ଝାଲ୍ ଟିକେ ହେସି କିନି, ସେଥିର୍ ଲାଗି ଚାଦର୍ ଗୋଟେ ଆନି ପକେଇଛେଁ ପୁଛବାର୍ ଲାଗି। ତ ଦେଖୁନ୍, ବ୍ଲୁ ହେଭେନ୍ର ପ୍ରାଇମର୍ ସାଇଡ଼୍ ଟିକେ ନା ନେବେ, ହ୍ୱାଇଟ୍ ରାସ୍ତା ୱାଟର୍ ଭଲିଆ ଦେଖୁନ୍ ମିଶି ଯାଉଛେ। ଆଉ ଏଇଟାକେ ଫେସ୍ର ସବୁଆଡ଼େ ଲଗାବେ ଏନ୍ତା। ଆଉ ଯେନ୍ ଡାର୍କ ସ୍ପଟ୍ ବି ଅଛେ ଟିକେ, ସେନ ବି ଟିକେ ଲଗାବେ ଭଲସେ। ମୋର୍ ମୁହେଁ ତ ଦେଖୁନ୍ ହେତ୍କି ଡାର୍କ ସ୍ପଟ୍ ନାଇନ। ତ ତାପରେ ଲଗେଇଦେଲେ, ତାପରେ ଏନ୍ତା ଏନ୍ତା କରି ଥାପି ଥାପି କରି ଏଇଟା ସବୁଆଡ଼େ ଲଗାବେ। କାନେ କୁନି ବେକେ ବୁକେ ସବୁଆଡ଼େ ଏଇଟା ଏନ୍ତା ଥାପି ଥାପି କରି ସବୁଆଡ଼େ ଲଗେଇଦେବେ। ଦେଖୁନ୍, ସବୁଆଡ଼େ ଏଟା ଭଲସେ ଲାଗିଯିବାଟା ଏଇଟା। ଦେଖୁନ୍। ତାପରେ ଦେଖୁନ୍, ଏଇଟା ମୁଇଁ ବ୍ଲେଣ୍ଡରଟେ ନେଇଛେଁ, ମେକଅପ୍ ବ୍ଲେଣ୍ଡର। ତ ଏଇଟା ଦେଖୁନ୍, ଛୋଟ୍ ହେଇକରି ଅଛେ। ତ ଯେତେବେଲେ ଏ ବ୍ଲେଣ୍ଡର ୟୁଜ୍ କରୁଛନ୍, ଏ ବ୍ଲେଣ୍ଡରଟାକେ ପାନି ଡିପ୍ କରବେ, ପାନି ଭଲସେ ଡିପ୍ କରବେ। ଯେତେବେଲେ ଫୁଲି ଆସବା, ଏ ମେକଅପ୍ ବ୍ଲେଣ୍ଡରଟା ବଡ଼ ହେଇଯିବା, ତାପରେ ସବୁ ପାନ୍କେ ନିଚୁଡ଼ି ଦେବେ, ଆଉ ତାପରେ ଆପଣ ମେକଅପ୍ ୟୁଜ୍ କରବେ। ତ ମୁଇଁ ଏଇଟା ପହେଲା ଯାଏସି, ପାନି ଡିପ୍ କରିକିରି ଆନି ପକାସି। ତାପରେ ଦେଖୁନ୍, ଏଇଟା ଡିପ୍ କରିକିରି ଆନି ପକାଲି। ଦେଖଲା ଆଗୁ କେତେ ଛୋଟ୍ ଥିଲା, ଏବେ କେତେ ବଡ଼ ହେଲା ଦେଖୁନ୍। ତ ଭଲସେ ପାନି ନିଚୁଡ଼ିଛେ, ଟିକେ ଫିର୍ ବି ପୁଛି ଦଉଛେ ଟିକେ ଭଲସେ। ଆପଣମାନଙ୍କୁ ଏଇଟା ନା ଫ୍ୟାନ୍ସି ଷ୍ଟୋର୍, ଅନଲାଇନ୍ ସବୁଠାନେ ମିଲିଯିବା। ତ ହାତ୍ ଓଦା ଥିଲା, ତ ପୁଛି ପୁଛାଇ କରି ଆସଲି। ତ ଆପଣମାନେ ନା, ଏଥିରେ ଫାଉଣ୍ଡେସନ୍ ବି ୟୁଜ୍ କରିପାରବେ, ଆଉ ଆମର୍ CC cream, BB cream, Lakme CC cream, ପଣ୍ଡ୍ସର ବିବି କ୍ରିମ୍ ସବୁ ଆସୁଛି। ତ ମୁଇଁ କେନ୍ସି ଫାଉଣ୍ଡେସନ୍ କିଛି ବି ୟୁଜ୍ ନାଇଁ କରେ, ମୁଇଁ ପଣ୍ଡ୍ସର ବିବି କ୍ରିମ୍ଟା ୟୁଜ୍ କରସି। ତ ଇ ପଣ୍ଡ୍ସର ବିବି କ୍ରିମ୍ ସାଙ୍ଗେ ମୁଇଁ ଆଉ ଗୁଟେ ଜିନିଷ୍ ୟୁଜ୍ କରସି ପାର୍ଟି ମେକଅପ୍ରେ, ଦେଖେଇଛେ ସେଟା ଆପଣଙ୍କୁ। ଏଟା ଦେଖୁନ୍, ଏଟା ହଉଛେ ହାଇଲାଇଟର୍, ଆମର ଗ୍ଲାମରକ୍ ହାଇଲାଇଟର୍ କିସ୍ ବିୟୁଟିର। ତ ଦୁଇଟାକେ ମିକ୍ସ କରିକିନା ମୁଇଁ ମାଖସି। ଆପଣମାନେ ଗୁଟେ କାମ୍ କରବେ, ଯଦି ଚାହୁଁଛନ୍ ବେଶୀ ଲାଇଟିଂ ଆସୁ ବୋଲିକିରି, କେନ୍ସି କ୍ୟାମେରାରେ କିଛିରେ ବି ବେଶୀ ଲାଇଟିଂ, ମୁଇଁ ନା ସବୁଆଡ଼େ ମିଶେଇକିରି ମାଖସି ବିବି କ୍ରିମ୍ରେ। ଆପଣମାନେ ଯଦି ଖାଲି କହୁଛନ୍, ଆମର୍ ଇ ଚିକ୍ ଜାଗାମାନକୁ, ମେନ୍ ମେନ୍ ଜାଗାମାନକୁ ଲାଇଟ୍ ଫକ୍ସ ଆସୁ, ବେଶୀ ଲାଇଟିଂ ଆସୁ ବୋଲିକିରି, ତ ଆପଣମାନେ ଇତାର୍ ପରେ ୟୁଜ୍ କରିପାରବେ। ଆଉ ଯଦି ନାଇଁ ଚାହେବାର୍ ହେନ୍ତା, ଖାଲି ସାଧା ମେକଅପ୍ ଚାହୁଁଛନ୍, ତ ଟିକେ ପାର୍ଟି ମେକଅପ୍ ଚାହୁଁଛନ୍, ତ ଦୁଇଟା ମିଶିକିନା ୟୁଜ୍ କରବେ। ତ ମୁଇଁ ଆପଣଙ୍କୁ ବତଉଛେ କେନ୍ତା କରି ୟୁଜ୍ କରାହେବା ଯେ। ତ ମାନେ ଦେଖୁନ୍, ସବୁ ଇଟା ଅନଲାଇନ୍ ଫ୍ୟାନ୍ସି ଷ୍ଟୋର୍ ମାନକୁ ମିଲିଯିବା। ତ ମୁଇଁ ଇଟା ଦେଖୁନ୍, ଟିକେ କାଢ଼ି ପକାଲି। ଆଉ ହାତେ ଦେଖୁନ୍, ପୁରା ଇଟା ଦେଖୁନ୍। ଆଉ ଆପଣମାନେ ବିବି କ୍ରିମ୍ ପରେ ୟୁଜ୍ କରୁଛନ୍ ତ, ତାପରେ ଆମର ଇ ଚିକ୍ ଜାଗା ମାନକୁ, ନାକେ, ଇଠାନେ, ଇନ, ଇନ ସବୁ ଟିକେ ଟିକେ ସ୍ଲାଇଡ୍ ଲଗେଇକରି ବ୍ଲେଣ୍ଡ କରିପାରବେ ପରେ, ବିବି କ୍ରିମ୍ ପରେ। ତ ମୁଇଁ ବିବି କ୍ରିମ୍ ସାଙ୍ଗେ ମିଶେଇକରି ମାଖସି। ତାପରେ ଏବେ ଦେଖୁନ୍, ବିବି କ୍ରିମ୍ଟା ନେଇଯିମା। ନେଇଗଲି ଦେଖୁନ୍, ଆଉ ଦୁଇଟାକେ ଏବେ ମିକ୍ସ କରିଦେମା ଭଲ୍ ଭାବେ। ମିକ୍ସ ହେଇସାରିଲା ପରେ ଡଟ୍ ଡଟ୍ କରିକିନା ଫେସ୍ରେ ଲଗେଇ ପକାବି। ଦେଖୁନ୍ କେନ୍ତା ଲଗଉଛେଁ ଦେଖୁନ୍। ଆଉ ଆଖି ତଲ୍ ଜାଗା ମାନକୁ ଟିକେ ବେଶୀ ଭଲସେ ଲଗାବେ, କାହିଁକି ଡାର୍କ ସର୍କଲ୍ ଥିସି, ସବୁ କଲା ଥିସି କିନି, ତ ତଲେ ଯିବା। ଦେଖୁନ୍ କେନ୍ତା ଲଗଉଛେଁ ଦେଖୁନ୍। ସବୁଆଡ଼େ ଲଗାବେ, ଆମର କାନ୍ ଡେଙ୍ଗ୍ ମାନକୁ ବି ନାଇଁ ଛାଡ଼ବେ, ନହେଲେ ଅଧା ଗୁରା ଦିଶଲା ବେଲକେ ଅଧା କରା ଦିଶବା ପୁରା। ଦେଖୁନ୍। ଏବେ ମୁଇଁ ସବୁ ହାତରୁ ସପନି ଆଉ ଟିକେ ଟିକେ ଯେନ୍ ଲାଗିଛି, ବ୍ଲେଣ୍ଡର ତାକେ ପୋଛି ପକାମିନୁ। ଆଉ ଇଟା ସବୁକେ ଡିପ୍ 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 କିନା ସବୁଆଡ଼େ ଫିକ୍ସ କରମି, ପୁରା ବ୍ଲେଣ୍ଡ କରମି। ଦେଖୁନ୍, ପୁରା ଯେନ୍ତା ସ୍କିନ୍ରେ ପୁରା ଫେସ୍ରେ ପୁରା ମିଶିଯିବା ପୁରା, ସେନ୍ତା ପୁରା ଡିପ୍ କରିବେ। ଆଉ ଇ ଭିତରେ ପୋର୍ସନ୍ଟା ଆମର ଆଖି ପୁନା ରହେବା। ପୁରା ମୁହଁ ସାଙ୍ଗେ ପୁରା ଭଲସେ ପୁରା ମିଶେଇ ପକାବେ ଏଟାକେ ବ୍ଲେଣ୍ଡ କରିକିରି। ଡିପ୍ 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 କରିକିନା। ଆଉ ଆପଣଙ୍କ ପାଖେ ନାଇଁ ନ, ଯଦି କେନିକେ ହଡ଼ବଡ଼ି ନ ଯିବାର ଅଛି ବୋଲେ ହାତେ ବି ଆପଣମାନେ ଥାପି ଥାପିକିନା ସବୁ ଲଗେଇ ପାରବେ। ବାକି ଇଥନଟା ଟିକେ ବେଶୀ ଭଲ୍ ଲାଗ୍ସି। ଏଥିନ୍ ଲଗାଇଲେ ପୁରା ଭଲସେ ବ୍ଲେଣ୍ଡ ହେସି। ଭଲସେ ପୁରା ବ୍ଲେଣ୍ଡ ହେଇଯିବା ସବୁଆଡ଼େ। ଦେଖୁନ୍, ଦେଖୁନ୍, ଏଇଟା ସେ କେତେ ପୁରା ଭଲସେ ମିଶିଗଲା ଆମର୍ ଫେସ୍ରେ ପୁରା। ଆଉ ଏବେ ଏଟାକେ ବ୍ଲେଣ୍ଡ କରିଦେମା। ଦେଖୁନ୍। ରୁମ୍ରେ ଟିକେ ଲାଇଟ୍ ଭଲସେ ନାଇଁ ପଡ଼ବା। ଆପଣମାନେ ଟିକେ ଲାଇଟ୍ ଜାଗାରେ ମାଖବେ, ବାହାରେ ହଉ କି ଯେନ ବେଶୀ ଲାଇଟ୍ ପଡୁଥିବା, କାଏଁ ଆପଣଙ୍କୁ ଭଲସେ ଦିଶବା। ହଁ, ଅଛି। ଦେଖୁନ୍। ବେକ୍ ତଲ୍ ମାନକୁ ସବୁ ଆଡ଼କେ ପୁରା ଭଲସେ ବ୍ଲେଣ୍ଡ କରିଦେବେ। ହେଲେ ଅଧାଡ଼େ ଗୁରା ଦିଶଲା ବେଲକେ ପୁରା ଅଧାଡ଼କେ କଲା ଦିଶି ଯିବା। ଦେଖୁନ୍, ପୁରା ବ୍ଲେଣ୍ଡ ହେଇଗଲାନ। ଆଉ ଯଦି ଆପଣମାନେ ଫାଉଣ୍ଡେସନ୍ ବି ମାଖୁଛନ୍, ସବୁ ଜିନିଷ୍ ମାଖୁଛନ୍, ଫିର୍ ବି ଆମର୍ ଆଖି ତଲେ ଯଦି କଲା ଦାଗଟା ପଡ଼ି ଯାଉଛେ, ତ ଆପଣମାନେ କନସିଲର୍, ହ୍ୱାଇଟ୍ର କନସିଲର୍ ବି ୟୁଜ୍ କରିପାରବେ ଆରାମସେ। ଡାର୍କ ସର୍କଲ୍ ଲାଗି ନ, ଯେନ ଡାର୍କ ସର୍କଲ୍ ଥିବା ଆଉ ବ୍ଲେଣ୍ଡ କରିପାରବେ। ତ ମୋର୍ ତ ହେତେ ଡାର୍କ ସର୍କଲ୍ ନାଇଁ ନ, ସେଥିର ଲାଗି କରିକିରି କନସିଲର୍ ୟୁଜ୍ ନାଇଁ କରବା। ଆପଣଙ୍କୁ ଦେଖେଇଥିଲି ସେ, ବାକି ନାଇଁ ନ, ସେଥିର ଲାଗି ମୁଇଁ ୟୁଜ୍ ନାଇଁ କରେ। ତାପରେ ଦେଖୁନ୍, ପୁରା ଭଲସେ ପୁରା ବ୍ଲେଣ୍ଡ ହେଇଗଲା। ଏତେ ଅଛି ସବୁ। ଚେକ୍ କରିଦେମା କେନ ଅଛି କାଏଁ ଯେ। ପୁରା ଏତେ କାମ ସରିଗଲା। ତ ଆପଣମାନେ ଯେନ୍ମାନେ ଯଦି ପଣ୍ଡ୍ସ ବିବି କ୍ରିମ୍ରେ ଇ ହାଇଲାଇଟର୍ଟା ନାଇଁ ମିଶି, ତା ବୋଲେ ଇ ପଣ୍ଡ୍ସ ବିବି କ୍ରିମ୍ ମାଖି ସାରିଲା ପରେ ଆପଣମାନେ ଇଟାକେ ନେବେ। ଆଉ ଥୋ ଟିକେ ସ୍ମାଇଲ୍ ହେଲା। ଦେଖ, ଟିକେ ସ୍ମାଇଲ୍ କରିଦେବେ, ଯେନ୍ତା ଗାଲ୍ ଟିକେ ଫୁଲି ଫୁଲି ଆସ୍ଲା, ଦେଖୁନ୍। ତ ତାପରେ ଇଠାନେ ଟିକେ ଲଗାବେ, ବ୍ଲେଣ୍ଡ କରିଦେବେ ଆମର୍ ନାକ୍ ଜାଗାରେ ଟିକେ, ହାଇଲାଇଟ୍ ପଏଣ୍ଟ ମାନକୁ। ଇଠାନେ ଟିକେ ଉପରେ ଉପରେ, ଇଠାନେ ଟିକେ, ଇଠାନେ ଟିକେ, ସବୁଆଡ଼େ ଟିକେ ଲଗେଇଦେବେ, ତ ଲାଇଟିଂଟା ଆସ୍ବା। ତ ତାପରେ କାଁ ସରିଲା, ଏବେ ଆସ୍ବା ଆମର୍ ମେକଅପ୍ ପାଉଡ଼ର। ତ ମୁଇଁ ଦେଖୁନ୍ ଇନ ଲେକ୍ମିର ଫେସ୍ ପାଉଡ଼ର ୟୁଜ୍ କରସି। ଆଉ ବ୍ରଶ୍, ମେକଅପ୍ ବ୍ରଶ୍, ଆପଣଙ୍କୁ ଏଇଟା ବି ଫ୍ୟାନ୍ସି ଷ୍ଟୋର୍ ଅନଲାଇନ୍ ମିଳିଯିବା। ତାପରେ ମୁଇଁ ଲେକ୍ମିର ଫେସ୍ ପାଉଡ଼ରଟା ୟୁଜ୍ କରମି। ଆମେ ଇତାର ସାହାଯ୍ୟରେ ନାଇଁ କରେ, ବ୍ରଶ୍ ସାହାଯ୍ୟରେ ଏକା ସବୁ ମେକଅପ୍ କରସି। ଦେଖୁନ୍, ଆମର୍ ଆଖିଟା ପୁରା ସବୁ ମେନ୍ ଜାଗା ବେଶୀ ବେଶୀ ଡାର୍କ ସାର୍କ ଦିଶେ ନା, ସେଥିର ଲାଗି। ବ୍ରଶ୍ ଉପରେ ସବୁଆଡ଼େ ଲଗେଇଦେବେ। କାନ୍ ଜାଗାକେ, କାନ୍ କି ବି ନାଇଁ ଛାଡ଼ବେ, କାଏଁଯେ ଫେସ୍ ଗୁରା ଗୁରା ଦିଶୁଥିବା ଆଉ କାନ୍ଟା କଲା କଲା ଦିଶୁଥିଲେ ଭଲ୍ ନାଇଁ ଲାଗେ। ତ ଇତାର କାମ ସରିଗଲା। ତାର ସାଙ୍ଗେ ଆମେ ଆଉ ଗୁଟେ ଫେସ୍ ପାଉଡ଼ର ୟୁଜ୍ କରସି, ଆପଣଙ୍କୁ ଦେଖୁଛେଁ। ବ୍ଲୁ ହେଭେନ୍ର ଦୁଇଟା ଫେସ୍ ପାଉଡ଼ର ଅଛି, ଗୁଟେ ପ୍ଲେନ୍ ବାଲା ଅଛି ଆଉ ଗୁଟେ ସ୍ପାର୍କିଲ୍ ବାଲା ଅଛି। ତ ମୁଇଁ ଘରେ ଥିଲେ ପ୍ଲେନ୍ ବାଲା ୟୁଜ୍ କରସି, ଆଉ ପାର୍ଟି ଫାର୍ଟିକେ ଗଲେ ମୁଇଁ ସ୍ପାର୍କିଲ୍ ବାଲା ୟୁଜ୍ କରସି। ତ ମୁଇଁ ଆଜି ପାର୍ଟିର ମେକଅପ୍ ଲୁକ୍ଟା ଦେଖଉଛେଁ, ତ ସେଥିର ଲାଗି ସ୍ପାର୍କିଲ୍ ବାଲାଟା ଦେଖଉଛେଁ ଆପଣଙ୍କୁ। ଫ୍ରଣ୍ଟ କ୍ୟାମେରାରେ ସେତେଟା ଲାଇନ୍ ନାଇଁ ଦିଶବାର ଭଲସେ। ତ ଆପଣମାନେ ପାର୍ଟି ଫାର୍ଟି ଯାଉଛନ୍ ତ ସ୍ପାର୍କିଲ୍ର ବ୍ଲୁ ହେଭେନ୍ଟା କିନବେ ଆଉ ମାଖବେ, ଫ୍ୟାନ୍ସି ଷ୍ଟୋର୍ରେ ମିଲି ଯାଏସି। ତ ମୁଇଁ ପାର୍ଟିର କରୁଛେଁ ତ ସ୍ପାର୍କିଲ୍ ବାଲା ଲଗଉଛେଁ। ପୁରା ଫେସ୍ ପୁରା ସାଇନ୍ ଆଏସି। ତାର୍ ସାଙ୍ଗେ ସାଙ୍ଗେ ଟିକେ ହାଇଲାଇଟର୍ ଥିବା ତ ଆହୁରି ଟିକେ ସାଇନିଂ ଆଏସି ଫେସ୍ରେ। ଦେଖୁନ୍, ଆପଣମାନେ ଦେଖିପାରୁଥିବେ ଆଗ ମୋର୍ ଫେସ୍ଟା କେନ୍ତା ଥିଲା ଯେ, ଆଉ ଇହାଦେର ଫେସ୍ କେନ୍ତା ଅଛି ଯେ। ଲାଇଟିଂ ଜାଗାରେ କରିଦେଇଛେ, ଟିକେ ଭଲସେ ଦିଶତା, ବାକି ଲାଇଟିଂ ଟିକେ ହେତ୍କି ନାଇଁନ, ସେଥିର ଲାଗି। ଦେଖୁନ୍, ଆପଣ ଦେଖିପାରୁଥିବେ। ତ ଏଇଥର କାମ ସରିଗଲା। ତାପରେ ଦେଖୁନ୍, ଆଉ କାଁ କାଁ ୟୁଜ୍ କରୁଛେଁ ଦେଖୁଛେଁ ଆପଣମାନଙ୍କୁ। ତାପରେ ଦେଖୁନ୍, ଇନ ମୁଇଁ I ସାଡୋଟା ନେଇଛେଁ, ପଡ଼ିକିରି ଭାଙ୍ଗି ଯାଇଛେ ଇଟା। ଇଟାର ବ୍ରଶ୍ କେନ୍ ଗଲା? କେନ୍ ଗଲା ଇଟାର ବ୍ରଶଟା? ଇନ ଅଛି, ଭାଙ୍ଗି ଯାଇଛେ ଟିକେ ବ୍ରଶ୍। ତ I ସାଡୋ ନେଇଛେଁ ଇନ। ତ ଇନ ଗ୍ରୀନ୍ ଆଉ ମେରୁନ୍ କଲର୍ ପିନ୍ଧି, ତ ଗ୍ରୀନ୍ ତ ନାଇଁନ, ତ ମୁଇଁ ଇନ ଖାଲି ମେରୁନ୍ କଲର୍ ଲଗଉଛେଁ, ଆପଣଙ୍କୁ ଦେଖଉଛେଁ। ଫୋନ୍ଟେ ଆସ୍ଲା, ସେଥିର ଲାଗି। ତାପରେ ଦେଖୁନ୍, ମୁଇଁ ଲଗଉଛେଁ ଏଇଟା। ମୋବାଇଲରେ ଟିକେ ଭଲସେ ମେକଅପ୍ କରି ନାଇଁ ହୁଏ। ଫିର୍ ବି ଆପଣମାନଙ୍କୁ ଦେଖାବାର୍ ଲାଗି ବୋଲିକିରି ମୁଇଁ ଇନ ମୋବାଇଲରେ ସବୁ ମେକଅପ୍ କରୁଛେଁ। ତାପରେ ଏଥିନ୍ ଦେଖୁନ୍, ମୁଇଁ ଗୋଲ୍ଡେନ୍ର I ସାଡୋ ୟୁଜ୍ କରୁଛେଁ। ଟିକେ ମେକଅପ୍ ଲୁକ୍ ଭଲସେ ଆଇବା ଲାଗି, ଭଲସେ ନାଇଁ ଜନାଯିବା। ଏତିକି କାମ ସରଲା ଆଇସାଡୋର। ତାପରେ ଦେଖୁନ୍, ସବୁ ଜିନିଷ୍ ସରିଗଲା, ଆଉ ଜିନିଷ୍ ବାକି ଅଛି। ତାହେଲେ ତାର୍ ଆଗରୁ ଏତ୍କି ଜିନିଷ୍ ସରଲା, ତାରପରେ ମେକଅପ୍ ଫିକ୍ସର୍, ବ୍ଲୁ ହେଭେନ୍ର ମେକଅପ୍ ଫିକ୍ସର୍ ନେବେ ଆଉ ମୁହଁରେ ସ୍ପ୍ରେ କରିଦେବେ, କେନ୍ ହେଲା କି ମେକଅପ୍ ପୁରା ଲଙ୍ଗ୍ ଲାଷ୍ଟିଂ ହେଇକରି ରହବା। ତ ମୁଇଁ ବ୍ଲୁ ହେଭେନ୍ର ମେକଅପ୍ ଫିକ୍ସର୍ଟା ନେଇଛେଁ, ଆପଣଙ୍କୁ ବି ଅନଲାଇନ୍ ଦୁକାନେ ମିଲିଯିବା। ତାପରେ ଆଖିକେ ବନ୍ଦ କରିକି ରଖବା, ନହେଲେ ଆଖି ଢୁକିଯିବା। ଆଉ ଟିକେ ପବନରେ ଟିକେ ଶୁଖେଇ ଦେବେ ପାନି ଭଳିଆଟା କିନି। ତ ମେକଅପ୍ ଫିକ୍ସର୍ ପୁରା ଭଲ୍, ପୁରା ଲଙ୍ଗ୍ ଲାଷ୍ଟିଂ ହେବା, ମେକଅପ୍ଟା ଟିକେ ବେଶୀ ବେଲ୍ ରହେବା। ତାପରେ ଏ ସବୁ ଜିନିଷ୍ କାମ୍ ସରଲା ପରେ ତାପରେ ଆସଲା ଆଇଲାଇନର୍କେ। ତ ଲିକ୍ୱିଡ଼ ବାଲା ଆଇଲାଇନର୍ ବି ଆଏସି, କିନ୍ତୁ ମୁଇଁ ଲିକ୍ୱିଡ଼ ବାଲା ଆଇଲାଇନର୍ ନାଇଁ ଲଗାଏ, କାଏଁ ଯେ କି ଖେଲି ଯାଏସି, ସବୁ ଆଖି ପତା ସବୁଆଡ଼େ ଲାଗି ଯାଏସି। ସେଥିର୍ ଲାଗି ମୁଇଁ ଇ ଆଇଲାଇନର୍ଟା ୟୁଜ୍ କରସି। ମୋବାଇଲରେ ଟିକେ ଭଲସେ ଦେଖା ନାଇଁ ଯିବାର୍। ଖାଲି ମୁଇଁ ଆପଣଙ୍କୁ ଦେଖାବାର୍କେ ଲଗେଇ ଦଉଛେଁ, ବାକି ମୋବାଇଲରେ ମତେ ଟିକେ ଭଲସେ ଦେଖା ନାଇଁ ଯିବାର୍। ତ ଏଥିରେ କାମ ସରଲା। ତାପରେ ଏଟା ଲେକ୍ମିର କାଜଲ ନେଇଛେଁ, ଦେଖୁନ୍। ଭାଙ୍ଗିଗଲା। ଦେଖୁନ୍। ତାପରେ ମସ୍କରା ବି ଲଗାସି, ବାକି ଟିକେ ମତେ ହେତେ ପସନ୍ଦ ନାଇଁ ଲାଗେ ସେଟା। ଆଉ ରଖିଦେଇଛେଁ ପହେଲେ, ପରକେ ନାଇଁ ଆନି ତ ନି ଲଗାବାର୍। ତ ଏବେ ଏଥିନଟା ସରିଗଲା। ତାପରେ ଆଉ କାଣା କର୍ମା? ଏବେ କାଇଁ ଗଲା ସେ ଟିକଲିଟା? ଏବେ ଦେଖୁନ୍, ମୁଇଁ ବିନ୍ଦିଟା ଯେନ୍ ଲଗାସି ଟିକଲିଟା, ମତେ ଏନ୍ତା ଟିକଲି ଏକା ଭଲ୍ ଲାଗ୍ସି, ଅଲଗା କେନ୍ସି ଟିକଲି ପସନ୍ଦ ନାଇଁ ଲାଗେ। ଦେଖୁନ୍, ଟିକଲିଟା ଲଗେଇଦେଲି। ତାପରେ ଆସ୍ଲା ଲିପଷ୍ଟିକ୍ର ବାରି। ତ ଦେଖୁନ୍, ଏଟା ମୋର୍ ଭାଉଜ ଆନି ଦେଇଥିଲେ ଲୋଟସ୍ର ମ୍ୟାଟ୍, ସବୁ ମ୍ୟାଟ୍ ଲିପଷ୍ଟିକ୍ ଲଗାସି। ଦେଖୁନ୍, ଲିପଷ୍ଟିକ୍ ବି କମ୍ପ୍ଲିଟ୍ ହେଇଗଲା। ଏବେ ରହେଲା ମେନ୍ ଜିନିଷଟା। ଦେଖୁନ୍, କାଣା ଏଇଟା? ସୁନା ସୁନି ମିଶି ଅଲଗା ଜିନିଷ ଦେଖୁଛେ ମୁଇଁ କାଣା ହେଇଛେ। ଦେଖୁନ୍, ରୂପାର ଫୁରୁଆ ପୁରା ଲାଲ୍ ହେଇକରି ଦିଶୁଛେ। ଏ ରୂପାର ଫୁରୁଆଟା ମୋର୍ ବିହାକେ ଭାଉଜ ଦେଇଥିଲେ ଏଇଟା। ତ ଏଥିରେ ସିନ୍ଦୁର ଅଛେ। ତ ଏବେ ଲଗାମା ସିନ୍ଦୁର। ଯେତେ ମେକଅପ୍ ଜିନିଷ୍ ଲଗାଲେ ବି ଇ ଜିନିଷଟା ନାଇଁ ଲଗାଲେ ବିଲକୁଲ ବି ସୁନ୍ଦର ନାଇଁ ଦିଶେ। ସବୁ ଜିନିଷ୍ ଫିକା ଫିକା ଏ। ସବୁ ମେକଅପ୍, ଯେତେ ମେକଅପ୍ ହୁଅ କି ନି ହୁଅ, ସିନ୍ଦୁରଟା ନି ଲଗାଲେ ପୁରା ମେକଅପ୍ ଫିକା ଏ। ତ ଚାଲୁନ୍, ସିନ୍ଦୁରଟା ଲଗେଇଦେମା। ତାପରେ ଆଜ୍ଞା ଇଟା ଖେଚଡ଼ିଆ ହଉଥିଲେ, ହେତ୍କି ମେକଅପ୍ ହେଇଥନ, କେତେ ମେକଅପ୍ ହଉଛ ଯେ କହୁଥିଲେ ଯେ ଏଇଟା ଖେଚଡ଼ିଆ ହଉଥିଲେ। ବୁଆ ଗୋ, କେତେ ମେକଅପ୍ ହେସନ୍, ଏନ୍ତା ହେସନ୍, ସେନ୍ତା ହେସନ୍ ବୋଲି କହୁଥିଲେ ଯେ ଏଟା ହସୁଥିଲେ କଥା ହେଇ ହେଇ। ତ ଚାଲୁନ୍, ଏବେ ଲଗାମା ସିନ୍ଦୁର। सिंदूर की कीमत तुम क्या जानो महेश बाबू। ଆଉ ଦେଖୁନ୍, ମୁଇଁ କିନି ଇଞ୍ଜେକ୍ସନ୍ ସେ ଖାପନି ଥି ଲଗାସି। ବହୁତ ବଢ଼ିଆ, ସମସ୍ତେ କହେସନ୍ ଇଟା ବହୁତ ବଢ଼ିଆ ହିସାବେ ଏଥିରେ ସିନ୍ଦୁର ଲାଗ୍ସି କହେସନ୍ ଯେ ଇଟା ଆନିକି ରଖିଛେଁ ଆଉ ଏଥିରେ ମୁଇଁ ସିନ୍ଦୁର ଲଗାସି। ଆଉ ସତେ ଦେଖୁନ୍, ବହୁତ ବଢ଼ିଆ ବି ହେସି। ତାପରେ ଇନ ବିନ୍ଦି ତଲେ ଟିକେ ସିନ୍ଦୁର ଲଗାସି, ତାପରେ ବେକେ ଟିକେ, ତାପରେ ହାତେ ଟିକେ ଆଉ କାନେ ଟିକେ ଲଗେଇ ଦେସି। ତ ଦେଖୁନ୍, ମୋର୍ ମେକଅପ୍ ଲୁକ୍ଟା କମ୍ପ୍ଲିଟ୍ ହେଇଗଲା। ଦିଶୁଛେ କି ନି ପୁରା ନୂଆ ବୁଆ ସିନା, ଏନ୍ତା କମେଣ୍ଟ କରୁନ୍। ତାପରେ ହେୟାର୍ ଷ୍ଟାଇଲ୍କେ ଖୁଲି ଦେମା। ହଁ, ତାର୍ ଭିତରେ ଆଉ ଗୁଟେ ଜିନିଷ୍ ମୁଇଁ ଆପଣଙ୍କୁ ନାଇଁ ଦେଖେଇ, ସେଟା ଗୁଟେ ଦେଖେଇ ଦଉଛେଁ। ଏଇଟା ଦେଖୁନ୍, ଲୋଟସ୍ର ସନସ୍କ୍ରିନ୍ଟା। ଆପଣମାନେ ଯଦି ଖରା ମାସେ କେନ୍ ପାର୍ଟି ଫାର୍ଟି ମାନକେ ଯାଉଛନ୍, ତ ମଶ୍ଚରାଇଜର୍ ପରେ ସନସ୍କ୍ରିନ୍ଟା ୟୁଜ୍ କରବେ। ତ ମୁଇଁ ତ କେନ୍ ଖରା ଖରି କେନ୍ ଯିବା, ସେଥିର ଲାଗି ନି ୟୁଜ୍ କରି, ଆଉ ଆପଣଙ୍କୁ ଦେଖେଇ ଦଉଛେଁ। ତ ଏଇଟା ଖରା ଖରି ନ ଯଦି ବିହାଘର ଫିହାଘର ଯିବେ କି ପାର୍ଟି ଫାର୍ଟି ଯାଇଥିବେ, ତ ମଶ୍ଚରାଇଜର୍ ପରେ ସନସ୍କ୍ରିନ୍ ୟୁଜ୍ କରବେ, ତାପରେ ବାକି ସବୁ ମେକଅପ୍ ୟୁଜ୍ କରବେ। ବାକି ଛାଡ଼ି ଦେଖୁନ୍। ଆଉ ମୋର୍ ମେକଅପ୍ ଲୁକ୍ଟା ପୁରା କମ୍ପ୍ଲିଟ୍ ହେଇଗଲା। ଦେଖୁନ୍ କେନ୍ତା ହେଇଛେ ଯେ, କେନ୍ତା ଦିଶୁଛେ ମୁଇଁ। ପୁରା ଭଲସେ ଦେଖୁନ୍ କେନ୍ତା ଦିଶୁଛେ ଯେ ମୁଇଁ, ମେକଅପ୍ ଲୁକ୍ଟା କେନ୍ତା ଦିଶୁଛେ ଯେ କମେଣ୍ଟ କରୁନ୍। ଆର୍ ଟିକେ ଲାଇଟ୍ ପାଖକେ ଯାଉଛେ। ଫିର୍ ବି ମୋବାଇଲ୍ ନ ଟିକେ କରିଛେ କି ନାଇଁ, ଟିକେ ଖାଲି ଖାଲି ଲାଗଲା ଲାଗୁଛେ। ବାକି ଫିର୍ ବି ଦେଖୁନ୍, ମୋର୍ ମେକଅପ୍ ଲୁକ୍ଟା କେନ୍ତା ଦିଶୁଛେ ଯେ। ଆଉ ଯେତେ ଜୁଏଲାରୀ ଫୁଏଲାରୀ ତ ସବୁ ପିନ୍ଧଲା ବେଲେ ଆହୁରି ସୁନ୍ଦର ଦେଖାଯିବା। ମୁଇଁ ତ କିଛି ନାଇଁ ପିନ୍ଧବା, ଖାଲି ସାଧା ଦେଖେଇ ଦଉଛେ ଆପଣଙ୍କୁ ମେକଅପ୍ ଲୁକ୍ଟା। ଆଉ ଏ ଶାଢ଼ୀ ନ କେନ୍ତା ଦିଶୁଛେ ଦେଖୁନ୍। ଆଉ ପିଙ୍କି ଭାଉଜ, କେନ୍ତା ଲାଗଲା ମୋର୍ ମେକଅପ୍ ଲୁକ୍ଟା କମେଣ୍ଟ କରିକିନା ବତାବ, ଆପଣଙ୍କୁ ପସନ୍ଦ ଆସଲା କି ନାଇଁ ଆସଲା ଯେ ସିଓର କମେଣ୍ଟ କରବେ। ଆଉ ବାକି ମାନକୁ ବି କେନ୍ତା ଲାଗଲା ଯେ କମେଣ୍ଟ କରବେ। ଭଲ୍ ଲାଗିଥିବା ତ ଲାଇକ୍ କରବେ, ସେୟାର କରବେ ଆପଣଙ୍କର ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ। ଆଉ ଯେନ୍ମାନେ ସବସ୍କ୍ରାଇବ୍ ନାଇଁ କରବା ତାହେଲେ ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ କରୁନ୍, ଆଉ ପାଖେ ଥିବା ଘଣ୍ଟି ବଟନ୍କେ ଦବଉନ୍, ଯେନ୍ତା ଆମେ ଆସ୍ମୁ ଆପଣମାନଙ୍କର ନିକେ ନୋଟିଫିକେସନ୍ଟା ପହଞ୍ଚିଯିବା, ଆପଣମାନେ ଦେଖିପାରବେ। ଦେଖୁନ୍ ପୁରା ଶାଢ଼ୀ ମେକଅପ୍ ଲୁକ୍ଟା ଦେଖୁନ୍। ଦେଖୁନ୍ ପୁରା। ଦେଖୁନ୍, କେନ୍ତା ଦିଶୁଛେ ଯେ। ତାପରେ ଦେଖୁନ୍, ଇଆଡ଼େ ଦାଦା ଭାଉଜ ଯାଉଛନ୍ ବରଗଡ଼କେ। 2 ଦିନର୍ ଛୁଟି ନେଇକିରି ଆସିଥିଲେ। ଆମେ କାଲି ଆସ୍ଲୁ କି ସେମାନେ ଆଜି ପଲଉଛନ୍ ଏଇଟା। ଦାଦା ଘରକୁ ଟୋଟାଲି ବି ଫୁରସତ୍ ନାଇନ। ହସ୍ପିଟାଲରେ ଯେହେତୁ ଜବ୍ କରସନ୍, ଦାଦା ଫାର୍ମାସିଷ୍ଟ ଆଉ ଭାଉଜ ନର୍ସ ହନ୍, ତ ସେମାନଙ୍କର ଟୋଟାଲି ଛୁଟି ନାଇନ। ସେଥିର ଲାଗି 2 ଦିନ ଲାଗି ଛୁଟି ନେଇକିରି ଆଇଥିଲେ, ଆଉ ଏଇଟା ଫେର୍ ପଲଉଛନ୍ ଦାଦା ଭାଉଜ କରି। ବାଏ ବାଏ ବୋଲ ଦୋ। ବାଏ ବାଏ। ବାଏ ବାଏ କର ନ। ବାଏ ବାଏ କର। କରିଦେ, ବାଏ ବାଏ କରିଦେ ମାମାକେ। ହେଁ? ଏ ଟାଟା କରିଦେ ରେ, ମାମାକେ ଟାଟା କରିଦେ, ମାମାକେ ଟାଟା କରିଦେ ରେ। ଏ ବାଏ ବାଏ କହୁଛେ ଦେଖ ରେ। ବାଏ ବାଏ କହିଦେ। ବାଏ ବାଏ କହିଦେ, ବାଏ ବାଏ କହିଦେ। କେତେ ବୁଦ୍ଧି ହେଲା ମୋର୍ ଧନରେ। ନମୋ ନମୋ କହିଦେ ସିନା। ନମୋ ନମୋ କହିଦେ ସିନା, ନମୋ ନମୋ କହିଦେ। କେତେ ବୁଦ୍ଧି ହେଲାନ ରେ। ନମୋ ନମୋ କରୁଛେ। ଟାଟା କରିଦେ। ବାଏ ବାଏ କହିଦେ, ବାଏ ବାଏ କହିଦେ। ଯିବା ପରେ। ଟାଟା, ଟାଟା କରୁଛେ। ଯା। ଯା। ହଁ। ପଲେଇ ଯିବା ତ? ପଲେଇ ଯିବା କେ? ଯା। ଦେଖୁଛେ କେନ୍ତା? ଷ୍ଟାଣ୍ଡ ମାର। ନେଇ ଯା, ତା ବାକି ନେଇକରି ଫିର ନି ଫିର ନା, ଅଧା ରାସ୍ତାରୁ। ନେଇକରି ପଲା। ହଁ ତ। ଆଛ ଧନ, ଆଛ, ଧନ, ନି ଆସୁ ଧନ, ଯିବୁ କେଁ? ନି ଆସୁ କେଁ? ଯିମା ଗୋ, ସବୁ ଜାନୁଛେ, ନି ଯା ବଲୁଛେ ରେ। ଯିମା, ଆମେ ଯିମା, ଚାଲା। ବୁଲି ଯାଉଛନ୍ ବୋଲଛି। ବୁଲି ଯାଉଛନ୍ ବୋଲଛେ। Bye bye. Bye bye. ମୁଇଁ ଡାକମି, ଆସ ତ, ଧର। ଧର, ଧର। ଯା। ଆ। ମନେ କି ମନେ ଆସ ତ। ଯିମି ତ, ପଲାମି ତ। ଆ, ମନେ କିଆ? ହେଁ? ଆ ଯିମା, ଏ। ମାମା ମୁଖେ ଯିମା। ସେ ଜାନି ପକାଲାନ କାହିଁ ଯାଉଛନ୍ ବୋଲିକିରି ଇଟା। ଆ ଯିମା। ହେ ବାବା, କାନ୍ ଯାଉଛ? ପଲଉଁ ବୋଲଛେ ଏଟା। ଏତେ ମେଲା ଦେହେ ଯିବୁ କେଁ? ମେଲା ଦେହେ ଯିବୁ? ଚલો, ମୋର୍ ମାମା ଡ୍ରେସ୍ କିନିଦେବି। ନାଇଁ ଗୋ ମାମା। ଆସିନ୍ ତାର୍ ମା ନେଇକି ବୋଇଲା, କାଁ ବୋଇଲା। ହଁ, ନାଇଁ ବୋଇଲେ ବସେଇ ଦେଲୁ କି ନାଇଁ? ବୋଇଲେ ହେତେ ଲାଗି। ନାଇଁ, ନାଇଁ। ବୁମ୍ ବୁମ୍ କର୍ମା। ବୁମ୍ ବୁମ୍। ବାବା କରିଦେ, ବାବା କରିଦେ। ବାବୁ। ବାବା କରିଦେ। ଏ ବେଟା, ଦେଖିକିରି। ସୁନା, ସୁନା, ଆଉ ଥରେ ନମ ନମ କରିଦେ। ଆଉ ଥରେ ନମ ନମ କରିଦେ ସୁନା, ଟାଟା କହିକି ନମ ନମ କରିଦେ। ନମ ନମ କରିଦେ। ଯାଉଛନ୍, ନମ ନମ, ଆଉ ନି କରିଦେ। ରାଗଲା। ହଁ। ବାଏ ବାଏ। ବାଏ ବାଏ କହିଦେ, ବାଏ ବାଏ କହିଦେ। ବାଏ ବାଏ କହିଦେ। ଇଏ ପଲାଲେ ରେ। ବାଏ ବାଏ। ଗଲେ। ହେଲୋ ନା, ଖେଲି ଯିବ, ଆ। ଖେଲି ଯିବ। ଏ ନମ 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 ନମ। ବାଏ ବାଏ କରିଦେ, ବାଏ ବାଏ କରିଦେ। କରିଦେ, ବାଏ ବାଏ କରିଦେ, ହେ। ଯା ପରେ। ହଏ। ଠିକ୍ ଅଛେ, ଆଜିର ଭିଡ଼ିଓକେ ଏଣ୍ଡ କରୁଛେଁ। କାଲି ଗୁଟେ ଫେର୍ ନୂଆ ଭିଡ଼ିଓ ନେଇକରି ଆସ୍ମି, ଆଉ ଆପଣମାନଙ୍କୁ ଦେଖାମି। ତ କମେଣ୍ଟ କରବାକେ ନାଇଁ ଭୁଲବେ, କମେଣ୍ଟ କରୁନ୍ ଆଜିର ମେକଅପ୍ ଲୁକ୍ଟା କେନ୍ତା ଲାଗଲା ଯେ। ଆଉ ମୁଇଁ ଯାଉଛେଁ, ବାଏ ବାଏ। ଫିର୍ କାଲି ଆସିକରି ଭେଟ୍ ପଡ଼ମି। ଜୁହାର, ଜୟ ମା ସମଲେଇ।